ଆଜି ହଉଛେ ପଣା ସଂକ୍ରାନ୍ତି, ଆରୁ ମୁଇଁ ଇଟା ଆସିଛେ ଆମର୍ ଗାଁ ମନ୍ଦିର୍କେ। ଆରୁ ଇଟା ହଉଛେ ଆମର୍ ଗାଁ ଶିବ ମନ୍ଦିର୍। ଦେଖି ପାରୁଥିବ କେନ୍ତା ସିନ୍ ଆଉଛେ ସକାଲେ। ଆରୁ ଇଆଡ଼େ ଇଟା ବନ୍ଧ ଗୁଟେ ଅଛେ। ଆରୁ ଛୁଆମାନେ ହେଟା ମାଛ୍ ମାନଙ୍କୁ ଲିଆ ଦଉଛନ୍ ହେଟା। ତାର୍ ପରେ ଇଟା ଯେନ୍ ପୂଜା କରାହେବା, ହେଥିର୍ ଲାଗି ଇଟା ପୂଜା ସାମାନ ଇଟା ରେଡି କରୁଛନ୍। ପଣା ସଂକ୍ରାନ୍ତି ଉପଲକ୍ଷେ ସମସ୍ତଙ୍କୁ ମୋ ଅଭିନନ୍ଦନ। ଆରୁ ଇଟା ବବଲି ଜି ଇଟା ଇଲାଚି, ଲବଙ୍ଗ, ଗୁଡ଼ମରିଚ ଇଟା ଚୁରୁଛେ ପନାରେ ମିଶାବାର୍ ଲାଗି। ଆରୁ ପନା ଗୁଲବାର ଇଟା ଷ୍ଟାର୍ଟ କରିଦେଲେନ, ଦେଖି ପାରୁଥିବ। ଆରୁ ଇଟା ଆମର୍ ଗାଁରେ ଡଁଡ଼ବାଲେ ବି ଇଟା ପନା ଗୁଲୁଛନ୍। ଚାଲ ଦେଖେଇଦେମି। ଇଟା ଦେଖ, ଡଁଡ଼ବାଲେ ଇଟା ପନା ଗୁଲୁଛନ୍ ତାକରଟା, ଯେନ୍ ଡଁଡ଼ କରିଥିଲେ। ଇଟା ଡଁଡ଼ର ଅଧା ହେଇଛନ୍, ଅଧା ନାଇଁ ଆସେ। ଆରୁ ଆମର୍ ପନା ଇଆଡ଼େ ରେଡି ହେଇ ହେଇ ଆସ୍ଲାନ, ଦେଖି ପାରୁଥିବ। ଇଟା ଲିଆ ମିଶା ହଉଛେ। ହେ ଯେନ୍ ଦେଖୁଛନ୍, ହେଟା ହଉଛନ୍ ମୋର୍ ଭାଞ୍ଜି, ଆରୁ ହେଟା ମୋର୍ ଦାଦା। ତାର୍ ପରେ ଇଟା ହନୁମାନ ମୂର୍ତ୍ତିକେ ଇଟା ଗୁଧଉଛନ୍, ଇଟା ଦେଖି ପାରୁଥିବ। କେତେ ଉପରେ ଇଟା ଚଢ଼ିକରି ଗୁଧା ହଉଛେ। ଆରୁ ଇ ଦୁହି ଲୋକ ଇଟା ବନେ କାମ କରୁଛନ୍, ନିଶାନି ଧରିଛନ୍। ତାର୍ ପରେ ଇଟା ସିନ୍ଦୁର ଲଗା ହଉଛେ, ପଟୁଆ ସିନ୍ଦୁର। ତାର୍ ପରେ ଇଟା ନୂଆ ଘେର୍ ଲଗା ହେବା ଇଥି। ଇଟା ଜୁହ୍ନା ବାନାକେ ଖୁଲିକରି ନୂଆ ବାନା ବି ଲଗା ହଉଛେ, ଦେଖି ପାରୁଥିବ। ଇଆଡ଼େ ପୂଜା ନାଇଁ ସରବାର୍ ତାଲ୍, ଆର୍ ଇମାନେ ଖାଲି ସେଲଫି ହଉଛନ୍। कौन हैं ये लोग? कहाँ से आते हैं ये? ପୂଜା ପୂଜି ସରି ସାରିଲା ପରେ ସମକୁ ଇଟା ପନା ଦିଆ ହଉଛେ। ଆରୁ ଇମାନେ ହେଦେ କେତେ କେତେ ଗିଲାସ ପିଇବେ, ଚାଲ ଦେଖମା। ଇମାନକୁ ଯେନ୍ ଦେଖୁଛ, ଇମାନେ ଇଟା ପାଞ୍ଚ ପାଞ୍ଚ ଗିଲାସ ପିଇ ସାଇଲେନ। ଆର୍ କେତେ କେତେ ଗିଲାସ ପିଇବେ, ଚାଲ ଦେଖମା। କେତେ ଗିଲାସ ପିଇଲେନ? ପାଞ୍ଚ ଗିଲାସ ପିଇନି। ତୁଇ କେତେ ଗିଲାସ ପିଇଲେନ? ମୁଇଁ 10। 10 ଗିଲାସ ପିଇନି। क्या गुंडा बनेगा रे तू?